ହାପି ଦିୱାଲୀ ସମସ୍ତଙ୍କୁ ଆଉ ଜୟ ମା ସମଲେଇ। ଆଶା ଅଛେ କି ଆପଣମାନେ ବି ଭଲସେ ଦିୱାଲୀ ମନେଇଥିବେ। ଆଉ ଇଟା ଆମେ ଆସିଥିନୁ ବଲାଙ୍ଗୀରର, ଯେନେ କି ଫଟକା ବିକା ହଉଥିଲା। ତ ବର୍ଷାର ଲାଗି ପ୍ରୋବ୍ଲେମ୍ ଥିଲା ବହୁତଟେ। ତ ଆମେ ଆସିଥିଲୁ କିଛି ବମ୍ ନେବାର୍ ଲାଗି, ଫଟକା ଝିରଝିରି ସବୁ ନେବାର୍ ଲାଗି ପଲେଇ ଆସିଥିନୁ। ଆଉ ବର୍ଷାରେ ଟିକେ ମଜା ନାଇଁ ଲାଗୁଥି, କାଏଁ ଯେ ବୋଇଲେ କି ବର୍ଷାରେ ସବୁ ଭିଜି ଯାଇଥିଲା। ତ ତାପରେ ଆମେ ବମ୍ କିନିକିରି ପଲେଇ ଆସିନୁ। ତ ରୋଡ ଭ୍ୟୁ ଦେଖି ପାରୁଥିବେ, ଏଟା ଗୋଟେ ଶିବ ମନ୍ଦିର, କେତେ ସୁନ୍ଦର ସଜେଇ। ତାପରେ ଆମେ ପଲେଇ ଆସିଥିନୁ ଦୋକାନକେ କିଛିଟା ମୁରୁଜ ନେବାର୍ ଲାଗି। ମତେ ଟିକେ ଦେଖୁନ୍, କେନ୍ତା ବାଛୁଛେଁ କି କେନ୍ କଲର୍ ନେମି ଆଏ ବୋଲିକିରି। ଫାଇନାଲି ତ ହେଇଗଲା, ଆଉ ତାପରେ ଆମେ ରିଟର୍ନ କଲୁ ଘରକେ। ତ ଘର୍ ଆସ୍ଲା ବେଲେ ଦେଖନୁ କି ରୋଡ ସାଇଡ୍ରେ ବହୁତଟେ ଦୀପ ଲଗେଇଛନ୍, ତାର୍ ସାଙ୍ଗେ ଛୋଟ୍ ଛୁଆମାନେ ବମ୍ ବି ଫୁଟଉଛନ୍। ତ ରୋଡ ଭ୍ୟୁ ଦେଖି ପାରୁଥିବେ, ରାତିରେ ବହୁତ ଭଲ୍ ଲାଗୁଛେ ବଲାଙ୍ଗୀରରେ। ତ ଆପଣମାନେ କେନ୍ତା ମନାଲେ ଦୀପାବଲି, ଟିକେ କମେଣ୍ଟରେ ଜଣାବେ। ତାପରେ ଆମେ ପଲେଇ ଆସିଲୁ ମିଠା ଦୋକାନକେ ମିଠା ନେବାର୍ ଲାଗି। ଇନେ ବହୁତ ଭେରାଇଟିର ମିଠା ମିଲସି, ବହୁତ ଫ୍ରେଶ୍ ମିଠା ମିଲସି। ତ ଆମେ କିଛିଟା ମିଠା ନେଇଗଲୁ। ଦେଖୁନ୍, କେତେ ବଢ଼ିଆ ବଢ଼ିଆ ମିଠା ଅଛି। ତାପରେ ମୁଇଁ ଟିକେ ଦେଖିଲି କି ଛୁଆମାନେ ବହୁତ ମଜା ମସ୍ତି କରିକି ବମ୍ ଫୁଟଉଥିଲେ କି କାଶ୍, ଆମର୍ ଛୋଟ୍ ବେଲେ ବି ଆମେ ଏନ୍ତା ମନଉଥିଲୁ। ତ କେନ୍ କେନ୍ ମାନେ ଏବେ ବି ହେନ୍ତା ମନାସନ୍, ଟିକେ କମେଣ୍ଟ କରବେ। ଦେଖିପାରୁଥିବେ ଛୁଆମାନେ କେନ୍ତା କେତେ ସୁନ୍ଦର ଭାବେ ଖେଲୁଛନ୍। ତାପରେ ଆମେ ମିଠା ନେଇକି ଘରକେ ପଲେଇ ଆସ୍ଲୁ। କେତେ ସୁନ୍ଦର ଲାଗୁଛେ, ଲିଚୁ ମାନେ ଲାଗିଛେ ସବୁ ଘରେ, ଦେଖିପାରୁଥିବେ। ଆଉ ରାସ୍ତାରେ ତ ବହୁତ ଜଣ ବମ୍ ଫୁଟଉଥିଲେ ଆଉ ଦେଖିକି ମତେ ରାଗ ବି ଲାଗୁଥିଲା, ବହୁତ ଡର ବି ଲାଗୁଥିଲା। ହେଲେ କାଁ କରବା, ଆମେ ଟିକେ ଅଟକିଲୁ କି ସେଥିରେ ଗୋଟେ ନେମୁ ବୋଲି। ନିଅ, ହାତେ ନିଅ। ବନ୍ଦ କର। ତ ମୁଇଁ କାଁ କଲି ନା, ସବୁ କଲରଫୁଲ୍ କଲର୍ ନେଇକରି ଗୁଟେ ସୁନ୍ଦର ଫୁଲ୍ଟେ କାଟବାର୍ ଲାଗି ଟ୍ରାଏ କଲି। ହେଲେ କାଁ କରମି, ମତେ ଭଲସେ ଫୁଲ୍ କାଟି ନା ଆସେ। ତ କାଁ କଲି, ଯେନ୍ତା ହଉ ଗୁଟେ ବନେଇଦେଲି। ମା'ଙ୍କର ପୂଜା ସରିଲା ପରେ ତାପରେ ଦେଖୁନ୍ ତ, ମତେ ବାଇରି ହେଇକି ବସିଗଲି ଆଉ କେତେଟା ଫଟୋ ଉଠାମି ଭାବଲି। 4 ବଜେ ଆଡ଼େ ମୁଇଁ ମୋର୍ କାମରେ ଲାଗିଗନି, ବସିକିରି ମୋର୍ କାରୁକାର୍ଯ୍ୟ ଆରମ୍ଭ କରିଦେନି ଆଉ ଗୁଟେ ସୁନ୍ଦର ଫୁଲ୍ ଝୁଟିଟେ ବନେଇଦେଲି ମୁରୁଜରେ। କେନ୍ତା ଲାଗୁଛେ କମେଣ୍ଟ କରବେ। ତାପରେ ମୁଇଁ ରେଡ଼ି ହେଇକିରି ବାହାରି ଗନି ଛତ୍ ଉପରକେ ଆମର୍ ମଜା ମସ୍ତି କରବାର୍ ଲାଗି, ବମ୍ ଫୁଟାବାର୍ ଲାଗି। ସବୁ ଦୀପକେ ଗୁଟେ ଠାନେ ସୁନ୍ଦର କରି ସଜେଇ ଦେନି ଆଉ ଲଗାଇଲି ସବୁ ଦୀପ ଗୁଟେ ଗୁଟେ କରି। ଦେଖୁନ୍, କେତେ ବଢ଼ିଆ ସୁନ୍ଦର ଲାଗୁଛେ ଆଉ ବହୁତ ଭଲସେ ମୁଇଁ ସଜେଇ ନେଲି ଦୀପମାନଙ୍କୁ। ଆଉ ଗୁଟେ ଝିରଝିରି ବି ସେନ ବସିକି ଫୁଟେଇ ନେଲି। ତ ଦେଖିପାରୁଥିବେ କେତେ ବଢ଼ିଆ ଲାଗୁଛେ ଆଉ ସେ ସ୍ପେଶାଲ ମୋମେଣ୍ଟ ତ ମତେ ବହୁତ ଭଲ ଲାଗୁଥିଲା। ତାର ପୂର୍ବରୁ ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ ବି କରିଦେବେ। ମୁଇଁ ପଲେଇ ଆସ୍ଲି ଉପରକେ ଆଉ ସବୁଆଡ଼େ ଦେଖିଲି କି ସବୁଆଡ଼େ ଠୋ ଠା ବମ୍ ଫୁଟୁଛେ ଆଉ ମୁଇଁ ବି ସେଠାନେ ଗୁଟେ ଦୀପଟେ ଲଗେଇଦେନି ସୁନ୍ଦର କରି। ତାପରେ ଆମେ ସବୁ ବାହାରି ଗନୁ ଗୋଟେ ଝିରଝିରି ମାନେ ଫୁଟାବାର୍ ଲାଗି ଆଉ ସମସ୍ତେ ମିଶିକରି ଝିରଝିରି ସବୁ ଫୁଟେଇ ବସ୍ଲୁ। ତାପରେ ଦେଖୁନ୍, ଆମର୍ କୁପିଟେ ରଖା ହେଇଛେ, କୁପିଟାକେ ଜଲାବାର୍ ଲାଗି। ତାପରେ ଆମର୍ ଛୁଆଟେ ଆସ୍ଲେ ଗୁଟେ ଝିରଝିରି ନେଇକରି, ସେ ବି ଛୁଆ ଭଲିଆ ହେଇକରି ଗୁଟେ ଝିରଝିରିଟେ ଲଗେଇଦେଲେ, ତ ବହୁତ ବଢ଼ିଆ ଲାଗୁଥିଲା। ତାପରେ ଆମେ ଏଇଟା ଲଗାଇଲୁ ଯେ ଏଇଟା କାଁ ହଉଥିଲା କେଜାନେ, ବାକି ଉପରକେ ନାଇଁ ଯାଉଥି। ତାପରେ ମୁଇଁ ପଲେଇ ଆସ୍ଲି ଗୁଟେ ଝିରଝିରି ଧରିକରି, ନିଜେ ଗୁଟେ ଝିରଝିରି ଫୁଟେଇ ବସ୍ଲି। ତ ଭଲ୍ ଲାଗୁଥିଲା ଝିରଝିରି ନେଇକିରି। ତାପରେ ଝିରଝିରି ସରଲା ପରେ ମୁଇଁ ଗୋଟେ ବମ୍ ଫୁଟେଇ କରି ସେନେ ଟିକେ କିନ୍ଦ୍ରି ଦେବାର ମଜା ତ ପୁରା ଅଲଗା ଆଉ ବହୁତ ଭଲ୍ ଲାଗୁଥିଲା। କେତେ ବଢ଼ିଆ ବଢ଼ିଆ ଫଟୋ ନଉଥିନୁ ଆମେ, ଦେଖୁନ୍। ବହୁତ ଭଲ୍ ଲାଗୁଥିଲା। ସବୁ କାମ ସାରିକି ଦୀପ ଗୋଟେ ଧରିକିରି ପଲେଇ ଆସଲି ତଲକେ। ତାପରେ ବନାଲି ଗୋଟେ ରିଲ୍। ସବୁ ସରିଲା ପରେ ଗୋଟେ ରିଲ୍ସ ବନେଇଦେଲି। ଯଦି ଆପଣମାନଙ୍କୁ ଭିଡ଼ିଓଟା ଭଲ ଲାଗବା, ତାହେଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରିଦେବେ। Thank you.